ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ରିଙ୍କି ପଣ୍ଡା ସ୍ୱାଗତ କରୁଛେଁ ଗୁଟେ ନୂଆ ଭିଡିଓରେ। ଆଜ୍ ମୁଇଁ ଆପଣଙ୍କୁ ଦେଖାମି ବାସି ରୁଟିରେ ଆମେ, ତାମାନେ ଯେନ୍ ଟାଣ୍ ହେଇଯାଇଥିସି ରୁଟିଟା, ସେଟା ଆମେ ପୁରା ନରମ୍ କରିକିନା ଖାଇପାରମା। ଯେନ୍ଟା କି ରାତି ଆମେ ବନେଇଥିସୁଁ, ସକାଲେ ରୁଟିଟା ପୁରା ଟାଣ୍ ହେଇଯାଇଥିସି, ସେଟାକେ ସେକିକିନା କି ତେଲ୍ ଦେଇକିନା ଖାଇବେ ବେଲେ ଗରମ ଗରମ ହିଁ ଭଲ୍ ଲାଗ୍ସି, ଥଣ୍ଡାଟା ପୁରା ପାପଡ଼ ବାଗି ହେଇଯାଏସି। ତ ସେ ରୁଟିକେ କାଣା କର୍ମା, ପାଏନ୍ ଟିକେ ନେବେ ଆପଣ, ସେଥି ସେ ରୁଟିକେ ବୁଥି ଦେବେ। ଆର୍ ତାୱା ଗରମ ହେଲା ଉତାରୁ ତେଲ୍, ଚକେଲ୍ ବନାଲେ ଯେନ୍ତା ତେଲ୍ ଲଗେଇ ଦେସନ୍, ତେଲ୍ ଲଗେଇଦେବେ। ଆର୍ ସେ ପାନି ଉଦା ଥିବା ରୁଟିକେ ସେଟାକେ ସାଙ୍ଗେ ସାଙ୍ଗେ ପକେଇଦେବେ ସେଥି। ଆଉ ଉପର୍ ଆଡ଼େ ଟିକେ ତେଲ୍ ଦେଇଦେବେ, ପରଠା ଯେନ୍ତା ବନାସନ୍। ଆଉ ସେଟା ବନିଗଲା ଉତାରୁ ଆପଣ ଖାଇବେ, ଅଧା ଘଣ୍ଟା ଘଣ୍ଟେ ପରେ ବି ଖାଇବେ, ସେଟା ପୁରା ଫ୍ରେଶ୍ ଯେନ୍ତା ବନାସନ୍ ପରଠା, ପୁରା ହେନ୍ତି ହିଁ ନରମ୍ ଥିବା। ଆଉ ତାର୍ ସ୍ୱାଦ୍ ବହୁତ ବଢ଼ିଆ ଲାଗ୍ସି। ଯେନ୍ ମାନେ ବି ଏନ୍ତା ବନେଇଛନ୍ ତ ଜାନିଥିବେ ତାର୍ ସ୍ୱାଦ୍, ଆଉ ଯେନ୍ ମାନେ ନାଇଁ ବନେଇ, ଘାଏ ବନେଇକିନା ଆପଣ ଖାଇ ଦେଖିବେ, ଆଉ କେନ୍ତା ଟେଷ୍ଟ ଲାଗଲା ମତେ କମେଣ୍ଟ ସେକ୍ସନରେ କହିବେ।